ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଆଜିର୍ ଭିଡିଓ ଆମେ ଷ୍ଟାର୍ଟ କର୍ମା କିଚେନ୍ରୁ। ଆଉ ଦେଖୁନ୍, ମୁଇଁ ଇଟା ଟମାଟୋ ଖଟ୍ଟା ବନଉଛେଁ, ପୁରା ମସ୍ତ କଲରଫୁଲ୍ ଦିଶୁଛେ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ମୁଇଁ ସୁଜି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଫ୍ରେଣ୍ଡସ୍, ଆଜି ହେଇଗଲା ମାଘ ମାସର ସେକେଣ୍ଡ ସୋମବାର। ତ ଆପଣମାନଙ୍କର ସାଙ୍ଗେ ମୁଇଁ ବହୁତ ଦିନୁ ବ୍ଲଗ୍ ସେୟାର ନାଇଁ କରୁଛି। ଆକ୍ଚୁଆଲି ଟିକେ ଘରୁଆ କାମ ଧାମ ଟିକେ ବିଜି ରହିଯାଇଥିଲି, ଗେଷ୍ଟ ମାନେ ବି ଆସିଥିଲେ, ଆଉ ଟିକେ ଆମ ଘରକେ ବି ଯାଇ ଲାଗଲା, ଆଉ ଅର୍ଜେଣ୍ଟ ବି ଯାଇ ଲାଗଲା। ତ କାଏଁ ଥିଲେ କାଣା, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କଲେ ହିଁ ଜାନବେ। ଆଉ ଆଜିର ଗୋଟେ ନୂଆ ରୁଟିନ୍ ଷ୍ଟାର୍ଟ। ତ ଫ୍ରେଣ୍ଡସ୍, ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ତାର ସାଙ୍ଗେ ସାଙ୍ଗେ ତାର ସାଇଡ୍ରେ ଯେନ୍ ବେଲ୍ ଆଇକନ୍ ଥିସି ସେଟା ବି ପ୍ରେସ୍ କରିଦେବେ, ତ ଆପଣମାନେ ମୋର୍ ଭିଡିଓର ନୋଟିଫିକେସନ୍ ପାଇଯିବେ। ଫ୍ରେଣ୍ଡସ୍, ଏବେ ଟାଇମ୍ ହେଇଗଲାନ ଜଷ୍ଟ 10:30, କିନ୍ତୁ ଆମର ଦେଖୁନ୍ ରନ୍ଧାବଢ଼ା ପ୍ରାୟ ପ୍ରାୟ ସରିଗଲାନ, ଆଉ ଜଷ୍ଟ ଖାଲି ଟିକେ ଟିକେ ବାକି ଅଛି। ଆଜି କରୁଛେ, ଗଲା ସୋମବାରୁ ମମ୍ ଉପାସ କରୁଛନ୍, ମାନେ ମାଘ ମାସର ପହଲା ସୋମବାରନୁ ଷ୍ଟାର୍ଟ କରିଛନ୍। ଆଜି ହେଇଗଲାନ ସେକେଣ୍ଡ ସୋମବାର, ଆଉ ସେ ପୂଜା ସାରିକିନା ମନ୍ଦିର ଯାଇଛନ୍। ତ କାଣା କାଣା ହେଇଛେ ଆପଣମାନକେ ମୁଇଁ ଦେଖଉଛେ। ଆକ୍ଚୁଆଲି ଅରୁଆ ଉଷନା କରିଲା ତ ବବି ସେ ରାନ୍ଧି ସାରିଲେନ ଉଷନାର ସବୁ, ମାନେ ଉଷନା ଭାତ ହେଲା, ଆଉ ତାର ସାଙ୍ଗେ ଯାହା ଯାହା କରବାର କଥା। ତ ଆପଣମାନକେ ମୁଇଁ ଗୁଟ ଗୁଟ କରି ଦେଖାମି କାଣା କାଣା ରନ୍ଧା ହେଇଛେ, ଆଉ ମୁଇଁ କାଣା କରମି ବି ଆପଣମାନକେ ମୁଇଁ ଦେଖାମି। ଆଉ କାହିଁ ଏତେ କରୁଛୁ, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍ ହିଁ ଜାଣିପାରିବେ। ଫ୍ରେଣ୍ଡସ୍, ଦେଖୁନ୍, ମୁଇଁ ବସେଇଛେ ଏଇଟା ଟମାଟର ଖଟ୍ଟା, ପୁରା ମିର୍ଚା ସସର, ମମ୍ ଲାଗି ଆକ୍ଚୁଆଲି। ହେଇଗଲାନ କୋବି ଆଲୁ ଭଜା। ଆଲୁ କଷା, ଏ ସବୁ ବବି ବନେଇଛନ୍। ଆଉ ଏଇଟା ହଉଛେ ଭାତ, ଆଉ ଏଇଟା ହଉଛେ ଡାଲି। ଡାଲି ପରଟା ବି ସରିଲାନ। ବବି ଆକ୍ଚୁଆଲି ରାନ୍ଧି ସାରିଲେନ, କାହିଁକି ଲିପିର ଏକ୍ଜାମ୍ ଅଛି 10:30ରୁ, ଆଉ ବାବୁର ଆକ୍ଚୁଆଲି କ୍ଲାସ୍ ଅଛି 10:30ରୁ। ତ ମୁଇଁ ତାକେ ଜଲ୍ଦି ଉଠେଇ ଉଠାକିନା ନାସ୍ତା ଖାଇ ସାରିଲା, ତାପରେ ଟିକେ ପଢି ପୁଢା ଦେଲୁ, ଆଉ ଏବେ ତାର କ୍ଲାସ୍ କରୁଛି। ଆଉ ଏଇଟା ରାନ୍ଧି ସାରିଲା ପରେ ଫେର୍ ଯିମି ତାକେ ଟିକେ ଦେଖମି। ଆକ୍ଚୁଆଲି ଆନୁଆଲ୍ ଏକ୍ଜାମ୍ ବହୁତ ପାଖେ ଆସିଗଲାନ, ଟାଇମ୍ ଟେବଲ୍ ବି ଦିଆ ସରିଲାନ, ଫେବୃଆରୀ 17ରୁ ଷ୍ଟାର୍ଟ ଅଛି ଏମାନଙ୍କର। ତ ସେଥିଲାଗି ଟିକେ ସେ ଅନୁସାରେ ଅଲଗା ରନ୍ଧା ବଢା ଟିକେ ନାଇଁ କଲେ ନାଇଁ ହୁଏନ। ଆଉ ମମ୍ର ତ ଅରୁଆ ହେବା, ଆଉ ବାକିଟା ଉଷନା, ତ ସବୁ ସଟର ଫଟର ତ କରି ନାଇଁ ହୁଏନ, ତ ଗୁଟେ ସରିଲା ପରେ ଆଉ ଗୁଟେ। ତ ସେଥିଲାଗି ବୋଲି ମୁଇଁ ଏଇଟା ପହଲା ଟମାଟୋ ଖଟ୍ଟା ବସେଇ ଦେଇଛେ, ଆଉ ଖଟ୍ଟା ହେଲା ପରେ ଫିର୍ ଖିଚଡ଼ି ବନାମି। ତ ମମ୍ କହିଛନ୍ ମୁଇଁ ଖିଚଡ଼ି ଆଉ ଖଟ୍ଟା ହେଲେ ବି ଚଲବା, ତ ତାଙ୍କର୍ ଲାଗି ସେଟା ବନା ହେବା, ଆଉ ବାକି ଆମରଟା ତ ବନି ସାରିଲାନ। ତ ଠିକ୍ ଅଛି ଫ୍ରେଣ୍ଡସ୍, ଭିଡିଓକେ କଣ୍ଟିନ୍ୟୁ କରୁନ୍, ଆଉ ତାପରେ ପଛେ ଫିର୍ ଛୁଆମାନଙ୍କର ସାଙ୍ଗେ ଭେଟ ହେମା, ସେମାନଙ୍କର ପଢ଼ାପଢ଼ି ଟିକେ ସରୁ। ଫ୍ରେଣ୍ଡସ୍, ଖଟ୍ଟା ହେଇଗଲା, ଏବେ ଖିଚଡ଼ି ବନାମା। ପାଣି ବସା ହେଇଛେ। ପାଣି ବି ଇଟା ଆମର ଫୁଟଲାନ, ତ ଆମର ବନାବାର ଅଛି ଖିଚଡ଼ି। ତ ପହଲା ମୁଇଁ ଏଥିରେ ହଲ୍ଦି ଟିକେ ଦେଇଦେମି, ଆଉ ହଲ୍ଦି ପାଣି ଫୁଟଲା ପରେ ଆମର ଅରୁଆ ଚାଉଳ ଆଉ ମୁଗ ଡାଲିକେ ଧୁଇକିନା ସେଥିରେ ଦେବାର ଅଛି। ଦେଖୁନ୍, ଏଇଟା ଅରୁଆ ଚାଉଳ ବାହାର କରିଛେ ମୁଇଁ ପାଖାପାଖି ପାଏ ଲେଖେ, ଆଉ ସେଥିରେ ମୁଗ ଡାଲି ଛୋଟ୍ ଡୁଆରେ ଡୁଏ। ତାକେ ଆମେ ଭଲ୍ କରି ଧୁଇ କରି ତାପରେ ପାଣିରେ ଦେବାର ଅଛି। ଆଉ ଆଜି ବନାମା ମମ୍ର ଫେଭରେଟ୍ ଖିଚଡ଼ି। ଆଉ ଏ ଖିଚଡ଼ି ମମ୍କେ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଆଉ ସେ ଆକ୍ଚୁଆଲି ସେ ଶୁଖା ବାଲା ଖିଚଡ଼ି ଟିକେ ପସନ୍ଦ ନାଇଁ କରନ୍, ଗିଲା ବାଲାଟା ଖାଏସନ୍। ତାଙ୍କୁ ଏଇଟା ହିଁ ବେଶୀ ଭଲ୍ ଲାଗ୍ସି, ତ ତାଙ୍କର୍ ଲାଗି ଏଇଟା ବନା ହଉଛେ ଆଜି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡିଓକେ କଣ୍ଟିନ୍ୟୁ କରୁନ୍, ଆଉ ମମ୍ କେନ୍ତେ ଖିଚଡ଼ି ପସନ୍ଦ କରସନ୍, ସେଥିର୍ ରେସିପି ଆପଣମାନେ ଦେଖୁନ୍। ଦେଖୁନ୍, ଚାଉଲ୍ ଆଉ ଦାଏଲ୍ ଫୁଟି ବସଲାନ ଏଇଟା। ଆଉ ଜଷ୍ଟ ଟିକେ ସିଝିଗଲା ପରେ ସେଥିରେ ଆମେ ଦେଇଦେମା ଅଦା କାଟି କରି ଛୋଟ୍ ଛୋଟ୍ ପିସ୍ ଆଉ କଞ୍ଚା ମିର୍ଚା କାଟି କରି। ଆକ୍ଚୁଆଲି ଅଦା ଆଉ କଞ୍ଚା ମିର୍ଚା ଦେଲେ ତାର୍ ଫ୍ଲେଭର୍ ବି ବହୁତ ବଢ଼ିଆ ଆଏସି, ଆଉ ପ୍ଲସ୍ ଟିକେ ରୁଗ୍ ରୁଗ୍ କରସି, ମାନେ ଟିକେ ରାଗ୍ ରାଗ୍, ତ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ବହୁତ ଦିନ ପରେ ଆଜି ହେବା ମମ୍ର ଗୁଟେ ଫେଭରେଟ୍ ଖିଚଡ଼ି। ତ ସେଥିର୍ ରେସିପି ଆପଣମାନେ ଦେଖବା ଲାଗି ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଖଟା ତ ହେଇଗଲାନ, ଆପଣମାନକେ ବି ଦେଖାଲି। ଆଉ ଖଟା ହେଲା ପରେ ଖିଚଡ଼ି ଲାଗି ପାନି ବସେଇକିନା ଡାଲି ଚାଉଳ ବି ଲଗେଇ ସାରିଲିନ। ତାପରେ କାଣା କାଣା କରୁଛେ, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଆପଣମାନକେ ଇ ଖିଚଡ଼ି ଭଲ୍ ଲାଗ୍ସି କି ନି, ପ୍ଲିଜ୍ କମେଣ୍ଟ ସେକ୍ସନରେ ଜଣାବେ। ଫ୍ରେଣ୍ଡସ୍, ଦେଖୁନ୍, ଚାଉଲ୍ ଆଉ ଦାଏଲ୍ ପ୍ରାୟ ପ୍ରାୟ ସିଝିଗଲାନ, ତ ସେଥିରେ ଆମେ ନୁନ୍ ସ୍ୱାଦ ଅନୁସାରେ ଦେଇଦେମା ଆଉ ତାକେ ଟିକେ ଘାଣ୍ଟି ଦେମା। ଆଉ ଯଦି ପାଣି ଆଉ ଟିକେ ଦରକାର ପଡ଼ଲେ ପାଣି ଟିକେ ଦେଇଦେବେ। ଦେଖୁନ୍, ଚାଉଲଟା ପୁରା ବଢ଼ିଆ କରି ସିଝିଯିବା। ମମ୍ ଏଇଟା ମନ୍ଦିରରୁ ଆସିଗଲେନ, ଆଉ ଉପରେ ଭୋଗ ଆନବା ଲାଗି ଯାଇଛନ୍। ମୁଇଁ ସିନ୍ଦୁର ଲଗେଇ ସାରିଲିନ। ଭୋଗ ଟିକେ ଖାଏମା। ମନ୍ଦିର ଭୋଗ ଆଉ ତାର୍ ସାଙ୍ଗେ ପାଦୁକା ପାଣି। ଫ୍ରେଣ୍ଡସ୍, ଦେଖୁନ୍, ଚାଉଲ୍ ଦାଏଲ୍ ପୁରା ବଢ଼ିଆ କରି ସିଝିଗଲାନ ଆଉ ରେଡ଼ି ହେଇଗଲାନ ଆମର୍ ଖିଚଡ଼ି। ଆଉ ବହୁତ ହି ବଢ଼ିଆ ହେଇଛେ। ତାକେ ଟିକେ ଜଷ୍ଟ ଖାଲି ଟିକେ ଥଣ୍ଡା କରିଦେମା, ତାପରେ ଦେନ୍ ଖାଇବାର୍ ଅଛି। ତ ଆପଣମାନେ ବି ଇ ରେସିପି ଜରୁର ଟ୍ରାଏ କରି ଦେଖିବେ। ଆଉ ଇଟା ପୂଜା ପର୍ବ ସବୁଥିରେ ଆଉ ଇଜିଲି ଆପଣମାନେ ବି ବନେଇ ପାରବେ। ଆଉ ମମ୍ ବି କହୁଥିଲେ ବହୁତ ବଢ଼ିଆ ଟେଷ୍ଟି ଲାଗୁଥିଲା ବୋଲି, ତ ଆପଣମାନେ ଜରୁର ଟ୍ରାଏ କରବେ। ଆଉ ଦେଖୁନ୍, ଆମର୍ ଟମାଟୋ ଖଟ୍ଟା ମସ୍ତ କଲରଫୁଲ୍ ଦେଖାଯାଉଛି, ତାର୍ ଉପରେ ଫେର୍ ଧନିଆ ପତର୍। ତାର୍ ବେବିକେ ଇଟା ଗାଡ଼ିରେ ବସେଇକିନା କାହିଁ ନଉଛେ ଯେ କିଜାନେ। ଓହୋ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଆଜି ହଉଛେ ନେକ୍ସଟ ଡେ ମର୍ଣ୍ଣିଂ, ତା ମାନେ ଆଜି ହଉଛେ ମଙ୍ଗଳବାର। ଆଉ କାଲି ମୁଇଁ ଲଞ୍ଚ କଲା ପରେ ଆଉ କିଛି ବେଶୀ କିଛି ସୁଟ୍ ନାଇଁ କରିନା। ଆଉ ଦେଖୁନ୍, ଇଟା ହଉଛେ ଲିଆ ବଡ଼ି ଆଉ ଇଟା ହଉଛେ ରାସ୍ ବଡ଼ି, ଭଜା ବଡ଼ି ଯେନ୍ଟା। ଆଉ ସେଟା ଆମର୍ ଘରୁ ଆନିଥିଲି। ଆଉ ଆମର୍ ଘରକେ ଅର୍ଜେଣ୍ଟ ଯିବା ଲାଗି ପଡ଼ିଥିଲା, କାଏଁ ଥିଲେ କି ଆକ୍ଚୁଆଲି ମୋର୍ ଆଈର ଦେହ ଟିକେ ଭଲ୍ ନାଇଁ ଥେ, କିନ୍ତୁ ଫିଲହାଲ ଏଛେନ୍ ଭଲ୍ ଅଛନ୍। ଆକ୍ଚୁଆଲି 3-4 ଦିନଟେ ପୁରା ଉଠି ନାଇଁ ପାରୁଥେ, ଆଉ ଏବେ ଟିକେ ଉଠିକିନା ନିଜେ କମ୍ ସେ କମ୍ ଟିକେ ଖାଇ ପିଇ ପାରଲେ ନା। ଆଉ ଫ୍ରେଣ୍ଡସ୍, ଏବେ ଟିକେ ଖରାକେ ଶୁଖେଇ ଯିବାର ଅଛେ। ଆଉ ଏବେ ଟାଇମ୍ ହେଇଗଲାନ 9, ବାବୁ ନାସ୍ତା କରୁଛେ। ଆଉ ଆଜି ଆମର୍ ଡାଲି ବି ହେଲାନ, ଜଷ୍ଟ ଖାଲି ପରଜିବାର ବାକି ଅଛେ। ଆଉ ଚଟନି ବନାବାର ଅଛେ, ପୁଦିନା ପତ୍ର ଚଟନି। ତ ସବୁ ବାଛି ବୁଛାକିନା ରେଡ଼ି କରିଦେଇଛେ। ଏବେ ଗଲେ ବାବୁକେ ପଢ଼େଇକିନା ତାପରେ ଫେର୍ ବାକି କାମ କର୍ମା। ଆଉ ଲିପି ଆଜି ଆମର୍ ଜଲ୍ଦି ଉଠି ଯାଇଛେ, ଆକ୍ଚୁଆଲି ତାର୍ ଅନଲାଇନ୍ କ୍ଲାସ୍ ଚାଲିଛେ 8 ବଜେନୁ। ତ ମୁଇଁ ଆଜି ତଲକେ ଆସ୍ଲା ବେଲକେ ବବି ନାସ୍ତା ବନେଇ ସାରିଥିଲେନ। ମୁଇଁ ଦେଖିକିନା କାବା ହେଇଗଲି, କେନ୍ତି ମତେ ଆଗୁନୁ କିଛି ନାଇଁ କହେଲେ ବୋଲି। ପଛେ ଯାଇକିନା ଦେଖିଲି ବେଲେ ତାର୍ ଆକ୍ଚୁଆଲି ରାତି ମାନେ ଏନ୍ତେ ସଡନ୍ ମେସେଜ୍ ଆଇଲା କି ସକାଳୁ ମର୍ଣ୍ଣିଂରେ 8 ବଜେନୁ କ୍ଲାସ୍ ହେବା ବୋଲି। ତ ସେ ଆସିକିନା ଆଗୁନୁ ବନେଇ ବୁନା ସାରିଥିଲେନ, ତ ନାସ୍ତା ବନେଇ ସାରିଥିଲାନ। ଆଉ ଆଇଲି, ଆଉ ମୁଇଁ ଡାଲି ଦୁଲା ବସାଲି, ଆଉ ଲିପି ଆମର କ୍ଲାସ୍ କରୁଛେ। କମଲଟେ ଉଡ଼ି ଦେଇଛେ ଆଉ କ୍ଲାସ୍ କରୁଛେ, ମତେ ଦେଖଉଥିଲା, ମମ୍ ଦେଖ କେନ୍ତେ କରୁଛେ ବୋଲି। ତ ଠିକ୍ ଅଛେ ଫ୍ରେଣ୍ଡସ୍, ପହଲା ଏଇଟା ମୁଇଁ ଶୁଖେଇ ଦେସି, ଆଉ ଆଜିର ବ୍ଲଗ୍କେ ଆମେ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ଟେ କରବେ, ବହୁତଟେ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡମାନଙ୍କର ସାଙ୍ଗେ। ଆଉ ଯଦି ଚ୍ୟାନେଲ୍ ନୂଆ ଅଛନ୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରବେ, ଆଉ ପ୍ଲିଜ୍ ଜଲ୍ଦି ଜଲ୍ଦି ଟିକେ ସବସ୍କ୍ରାଇବ୍ କରୁନ୍। ଆକ୍ଚୁଆଲି 1K ହେବା ଲାଗି ଆଉ ଜଷ୍ଟ ଖାଲି ଫାଇଭଟା ବାକି ଅଛି, ତ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍। ଆଉ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। Till then, bye.